Hello friends, welcome back to my channel. ଆଜି ଆମେ ଗୁଟେ ନୂଆ ରେସିପିଟେ ବନାମା, ପାଣି କଖାରୁ ପିଠା। ଫାର୍ଷ୍ଟ ମୁଇଁ କଖାରୁକେ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ତାପରେ ଟିକେ ପାନି ଟିକେ ବସାମା ଆଉ ଟିକେ ସିଝେଇ ଦେମା। 10 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ ମୁଇଁ ଉଷୁନା ଚାଉଲ୍ 2 ଗିଲାସ୍ ନେଇଛେଁ, 8 ଘଣ୍ଟା ଲାଗି ବୁତୁରବାର୍ ଲାଗି ଛାଡ଼ିଦେମା। ମାନେ ଅରୁଆ ଚାଉଲ୍ ବି ନେଇପାରବେ। ଇନେ ମୁଇଁ ଯେନ୍ ପାଣି କଖାରୁ ସିଝା ହେଇଥିବାଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତ ଚାଉଲ୍କେ ବି ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆଉ ପାଣି କଖାରୁକେ ବି ଦେଇଦେଇଛେଁ ଏଥିରେ। ତାପରେ ଟିକେ ଭଲ୍ ଭାବେ ଟିକେ ମିଶେଇଦେମା। ସ୍ୱାଦ ଅନୁସାରେ ଲୁଣ ଦେଇଦେମା, ଟିକେ ବେକିଂ ସୋଡ଼ା ଦେଇଦେମା ଆଉ 2 ଗ୍ଲାସ୍ ଚାଉଲ୍ ଯେନ୍ ନେଇଥିଲା ଆମେ, ଏଥିରେ 1 ଗ୍ଲାସ୍ ଚିନି ଦେଇଦେମା। ତାକେ ଟିକେ ଭଲ୍ ଭାବେ ଟିକେ ମିଶେଇଦେମା। ପାଣି କଖାରୁ ଯେନ୍ଟା କି ଆମେ ବଡ଼ି ବି ପକାସୁଁ, ଆପଣମାନେ ସମସ୍ତେ ଜାଣିଥିବେ। ଆଉ ଏଇ ଜିନିଷଟା ସମସ୍ତଙ୍କ ଘରେ ବି ଥାଏ। ଆଜି ଆମେ ଚୁଲିରେ ବନାମା। ଆଉ ଚୁଲିରେ ବନାବାର ଗୁଟେ ଅଲଗା ଟେଷ୍ଟ ଲାଗ୍ସି। ବଟା ହେଇଥିବା ପିଠଉକେ ଗୁଟେ କଢ଼େଇରେ ଘାଣ୍ଟି ଦେମା। ତ ଧୀରେ ଧୀରେ ଘାଣ୍ଟମା, ଯେନ୍ଟାକି ତଲେ ନି ଲାଗ୍ବା। ଘଣ୍ଟା ହେଇଥିବା ପିଠଉକେ ଟିକେ ହାତେ ଟିକେ ଭଲସେ ଟିକେ ଥାପିଦେମା। ଆଉ ତାର ଉପରେ ଖଲି ଦେଇଦେମା, ଯେନ୍ଟାକି ଫଲସା ପତର ଖଲି। ଯେନ୍ ନିଆଁ ଜଲୁଥିବା ସେଟାକେ ଆମେ ଯେନ୍ ଅଙ୍ଘରା କହେସୁଁ, ଅଙ୍ଘରାକେ ଉପରେ ଦେଇଦେମା। ସାଇଡ଼୍ ସାଇଡ଼୍ରେ ସବୁଆଡ଼େ ଦେଇଦେମା, ଯେନ୍ଟାକି ଭଲସେ ପିଠାଟା ପୋଡ଼ି ବି ଯିବା। ଆପଣମାନେ କେବେ ଚୁଲିରେ ପିଠା ପୋଡ଼ିଛନ୍ କେ, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଆଉ ମୁଇଁ ଆଶା କରୁଛେଁ ଏଇ ହୋମମେଡ଼୍ ରେସିପିଟା ଆପଣମାନଙ୍କୁ ନିଶ୍ଚୟ ପସନ୍ଦ ଆସ୍ବା। ତ ପାଣି କଖାରୁ ପୋଡ଼ପିଠା ରେଡ଼ି ହେଇଗଲା। ଆସନ୍ତୁ ଦେଖମା କେନ୍ତା ହେଇଛେ। ତ ଦେଖୁନ୍, ରେଡ଼ି ହେଇଗଲା ଆମର ପୋଡ଼ପିଠା। କେମିତି ବଢ଼ିଆ ଦେଖାଯାଉଛି। ଏବେ ମୁଇଁ ଆପଣମାନଙ୍କୁ କାଟିକି ଦେଖାମି। ତ ଆମେ ଫାର୍ଷ୍ଟ କାଟିଦେମା। ତ ଦେଖୁନ୍, କେମିତି ସଫ୍ଟ ହେଇଛି ପିଠାଟା। ଯଦି ଆପଣମାନଙ୍କୁ ମୋର ରେସିପିଟା ଭଲ୍ ଲାଗଲା,